ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଶନିବାର, ଛୁଆମାନେ ମୋର୍ ସ୍କୁଲ ଗଲେନ ସକାଲୁ, ଆଉ ତାଙ୍କର୍ ସ୍କୁଲ ଖୁଲା ସକାଲ ଟାଇମ୍। କେବେ କେନ୍ତା ତାମାନେ 9 ବଜେ ହେସି, 9ରୁ 1 ହେସି, ବାକି ଆଜି 6ରୁ, ହଁ, 7ରୁ 11 ହେବା। ତ ଆଜି ହଉଛେ ତିଲ ସପ୍ତମୀଟା, ତ ଗୁଧା ପୁଧା ସବୁ ସରଲା, ଫେର୍ ବି ଟାଇମ୍ ହେଲାନ। ଆଉ ନାନୀମାନେ ସମସ୍ତେ ବନ୍ଧକେ ଯାଇଥିଲେ ଗାଧି। ଏନ୍ତା ଦିନ୍ ବାର ହେଲେ ସେମାନେ ବନ୍ଧକେ ଗାଧି ଯାଏସନ୍। ମତେ ବି ଉଠାଲେ, ବାକି ମୁଇଁ ନାଇଁ ଯାଏ, ବହୁତ୍ ଟେ କପଡ଼ା। ଦେଖ, ଗାଧିକି ଯଦି ଆସ୍ବ, କପଡ଼ା କାଚ୍ବାର୍କେ ଆଉ ଟାଇମ୍ ନାଇଁ ହୁଏନ, ଫେର୍ ଆସ୍ଲେ କାମ୍ ଧନ୍ଦାରେ ଲାଗି ପଡ଼ବ, ତ ହେନ୍ତା ହେସି। ତ ମୁଇଁ ଆଉ ବନ୍ଧକେ ଗାଧି ନାଇଁ ଯାଇନ, ନାହେଲେ ସବୁ ବର୍ଷ ଯାଏସି ଏକା ଗାଧି। ଏ ବର୍ଷ ଆଉ ନାଇଁ ଯାଇନ। ଆଉ କେତେ ଟେ କପଡ଼ା ଲତା ବି ସବୁ ଥିଲା ଛୁଆମାନଙ୍କର୍ ଡ୍ରେସ୍ ପଟା କାଚ୍ବାକେ। ତ ଚାଲୁନ୍, ଯେତେ ବି ନୂଆ ନୂଆ ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ତ ଇହାଚିନି ମୋର୍ ପୂଜା ପାଠ ଇଟା ସରିଛେ, ଜଷ୍ଟ ସରଲା। ଆଉ ମୁଇଁ କପଡ଼ା ତ ସବୁ ଚଉତି ଚୁତାକି ରଖିକରି ସବୁ ସଫା କରିଦେଇଛେଁ। ଆଉ ଇଟା ମୁଇଁ ଚାହା ଟିକେ ଆନିଛେଁ, ପିଇମି। ତ ଚାହା ପିଇ ସାରସି। ଦେଖୁନ୍, ଚାହା ଧରିକିରି ମୁଇଁ ଆସିଛେଁ, ଚାହା ପିଇ ସାରସି। ତାପରେ ଆଜି ନାନୀ ପୁରୀ ତରକାରୀ ଦେମି ବୋଲୁଥିଲେ ଛୁଆମାନଙ୍କୁ, ତ ଟାଇମ୍ ନାଇଁ ହୁଏନ ଇହାଚିନି କରବାର୍କେ। ଦେଖ, ସକାଲର ଟାଇମ୍ ତମେ ନିଜର୍ କାମ୍ କରୁନ୍ କରୁନ୍ କେତେ ଟାଇମ୍ ହେଇଯାଉଛେ, ତ ଡେରି ହେଇଯାଏସି। ଚାହା ଫାହା ତମେ ନାସ୍ତା ପତର୍ କରୁନ୍ କରୁନ୍ ଆମକୁ 11 ବାଜୁଛେ ଦେଖୁନ୍। ତ ସେ ଭିତରେ ଫେର୍ ପୁରୀ ତରକାରୀ କେତେବେଲେ କରି ହେବା? ତ ନାନୀ ଘରେ 8:30 ହେନ୍ତେ ହେଇଯାଇଥିଲାନ। ଛୁଆମାନଙ୍କୁ ଦେବାର୍ ଅଛେ ଟିଉସନ୍ର ଛୁଆମାନଙ୍କୁ, ତ ଛୁଆମାନଙ୍କର୍ ଟାଇମ୍ 9 ବଜେ, ସେମାନେ ପଲାବେ ଘରକେ। ତ ମୁଇଁ କହେଲି, ଦେଖ, ନିଜର୍ ପୂଜା ପାଠ୍ କରୁନ୍ କରୁନ୍, ବହି ଭାଗବତ ପଢୁନ୍ ପଢୁନ୍ ତାଙ୍କର୍ ଟାଇମ୍ ହେଇଗଲାନ, 8:30 ବାଜିଲାନ। ଆର୍ ଅଧା ଘଣ୍ଟା ଭିତରେ ଆମେ କେତେ ପୁରୀ କର୍ମା, କେତେ ତରକାରୀ ରାନ୍ଧବାର୍, ଫେର୍ କିଛି ନାଇଁ ରାନ୍ଧବାର୍। ତ କେତେବେଲେ ରାନ୍ଧ୍ବ, କେତେବେଲେ କାଁ କର୍ବ, ଫେର୍ ଚାହା ନାସ୍ତା ଖାଉନ୍ ଖାଉନ୍ ଡେରି ହେବା। ତ ଛାଡ଼ି ଦିଅ, ଇହାଦେ ନାଇଁ ରାନ୍ଧୁ, ଭାତ୍ ଭୁତା ରାନ୍ଧି କରି ସାରୁନ୍, ତାପରେ ଯାଇକି ରନ୍ଧା ବଢ଼ା ପୁରୀ ପୁରା ଛାନ୍ମା ଯେ ଠିକ୍ ହେବା। ସନ୍ଧ୍ୟାକେ ଯେନ୍ ଛୁଆମାନେ 4 ବଜେ ଆଇବେ, ସେତେବେଲେ ଦେମା। ତ ହେନ୍ତା କହିଛେଁ, ଆଉ ନିଆଁ ନି ସବୁ ଜାଲି ଦେଇଥିଲେନ, ତ ନିଆଁ ଜାଲିଲା ହେଇଛେ, ତ ଭାତ୍ ପାଏନ୍ ବି ବସେଇ ଦେଇଛେଁ। ତ ଚାଲୁନ୍, ଆଉ ମୁଇଁ ଚାହା ପାଏନ୍ ପିଇସୁଁ, ତାପରେ ଜାଣା ହେବା ମୁଇଁ ଆପଣଙ୍କୁ ସେୟାର କରମି। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଭିଡ଼ିଓ ଯଦି ଟିକେ ବି ଭଲ୍ ଲାଗ୍ବା ତ ଲାଇକ୍ ଟିକେ କରବେ, ଆଉ ଯେନ୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ସପୋର୍ଟ ବି ଟିକେ କରବେ। ତ ଚାଲୁନ୍। ତ ଇଟା ଦେଖୁନ୍, ମୁଇଁ ବାରିଆଡ଼କେ ଚାହା ଧରିକିରି ପଲେଇ ଆସ୍ଲି, ଆଉ ବାରିଆଡ଼େ ନିଆଁ ଜଲା ହେଇଛେ କି ନି, ଫେର୍ ଚାଉଲ୍ ବି ଲଗେଇ ସାରଲେନ। ତ ଚାଉଲ୍ ଲଗେଇଛନ୍ ବେଲେ ନିଆଁ ଫେର୍ ଦେଖୁଥିଲେ ଯାକି, ନାହେଲେ ନିଆଁ ତ ଲିଭି ଯାଉଥିସି ଏକା। ଆଉ ଇହାଛେନି କାଣା ହେଇଛେ କହ ତ, କାଠ୍ ସବୁ ଉଦାଟା ଯେନ୍ଟା ବାରିଆଡ଼େ କଟା ହେଲାନି, ସେ କାଠ୍ ମାନେ ତ ଟିକେ ଟିକେ ଉଦା ଅଛେ ତାଲି ସେଟା। ଆଉ ହେତେ ବି ଭଲ୍ କରି ସବୁ ନାଇଁ କାଟି, ଅଧା କାଟିଛନ୍। ଭଲ୍ କରି ବେଲେ କାଣା, ପୁରା ବଡ଼୍ ବଡ଼୍ ଗଣ୍ଡି ମାନେ ଥୁଇ ଦେଇଛନ୍, ଯେନ୍ଟା କି ଆମର୍ ଚୁଇଲ୍କେ ଚାହେଲେ ନାଇଁ, ଚୁହ୍ଲିକେ ସେଟା ଢୁକେ ନାଇଁ ସେ କାଠ୍ ମାନେ। ତ ହେନ୍ତା ହେଇଛେ। ମୁଇଁ ତ କହୁଛେଁ କି ଇଟିଲା ଚୁହ୍ଲାଟେ କରୁଁ ଯେ ଭାତ୍ ଭୁତା ରାନ୍ଧିଦେମା, ବାରିଆଡ଼ର ସବୁ କାଠ୍ ଝାଣ୍ଟି ତାମାନେ ସରି ବି ଯିବା। ଆର୍ ହେଡ଼େ ହେଡ଼େ ଗଣ୍ଡି ମାନେ ଦେଖୁନ୍, କେତେବେଲେ ବି ରାନ୍ଧି ନାଇଁ ହୁଏ, ହେନ୍ତି ସେଟା ଉଇ ଖାଇ ଖାଇ ସରିଗଲାନ। ଆଉ ଇଟା ମୁଇଁ ଭାବିଥିଲି କି ବନ୍ଧାମି ବୋଲିକରି, ଫେର୍ ଭାବଲି ନାଇଁ, ଇଫାଲେ ବନ୍ଧେଇ ଦେସି, ନହେଲେ ଭାତ୍କେ ଉଡ଼ବା, ତାମାନେ ଘସିଛେଁ, ଫେର୍ ବି ଉଡ଼ବା ବୋଲି ନାଇଁ, ସେଟା ମାନେ ବନ୍ଧାଲିନ ହେ ଜାଗାଟା। ଆଉ ନାନୀମାନେ ଆଜି ବଢ଼ି ପୁରୀ ଉଠିଛନ୍, ତିଲ ସପ୍ତମୀଟା, ତ ସେମାନେ ଗଧା ପୁଧା କଲେ, ମନ୍ଦିର୍ ଗଲେ। ତ 5 ବଜେରୁ ବନ୍ଧେଇଥିଲେ, ବାକି ଭଲ୍ କରି ନାଇଁ ଦିଶୁଥେଁ, ଉଜାଲା ନାଇଁ ହେଇଥିଲେ ଭଲ୍ କରି ନାଇଁ ଦିଶେ, ଦେଖ ବନ୍ଧାଲେ ବି। ତ ଇଟା ଭଲ୍ କରି ନାଇଁ ବନ୍ଧେଇ, ଖାଲି ପତର୍ ମାନେ ସବୁ ପଡ଼ିଥିଲା, ମାୟା ପତର୍। ତ ହେଟାକେ ମୁଇଁ ଫେର୍ ଘା ବନଉଥିଲି, ଆଉ ଫେର୍ ଭାବଲି ଉଡ଼ବା, ତ ଭାତ୍ ହେଇସାରୁ ତାପରେ ମୁଇଁ ବନ୍ଧା ବନ୍ଧି କରିଦେମି ବୋଲି। ଆଉ ଇଟା ଯେନ୍ ପୁରୀ ତରକାରୀଟା ନେ ନାନୀ ବସେଇ ଦେଇଥିଲେ, ତାମାନେ ଭିତରେ ଘରେ ବସେଇଥିଲେ, ହିଟର୍ରେ ବସେଇ ଦେଇଥିଲେ କି ଚନା ଆଉ ଆଲୁକେ, ଚନା ନାଇଁ ସିଝେଇ, ଖାଲି ଆଲୁକେ ସିଝେଇ ଦେଇଥିଲେ ଆଉ ଯାଇଥିଲେ, ମନ୍ଦିର୍ ଯାଇଥିଲେ କାଁ ସେ। ତ ଆଲୁ ଇଟା ସିଝିଛେ, ଆଉ ଆଲୁକେ ମୁଇଁ ଇଟା ମୁଚିଲେଇ ପକଉଛେଁ ଇଠାନେ। ଇମାନଙ୍କୁ ଘଡ଼ି ଘଡ଼ି, ଇମାନେ ନି କାଁ ଧାଇଁ ଆସୁଛନ୍, ଟିକେ ଛାଡ଼ିକରି ଯିବ ବେଲେ ସେମାନେ ପୁରା ମାଡ଼ି ବସୁଛନ୍ ହଂସମାନେ। ଆଉ ଇଟା ଦେଖୁନ୍, ମିଲ୍କି ବି ଇହାଛିନି ଶୁଇଛେ ତ, ଶୁଇଥିଲା ତ ଉଠିକରି ଆସ୍ଲାନ ଯେନ୍ଟା ଏଇଟା। ଆଜି ଟିକେ ଡେରି ହେଲା, 9 ବଜେ। ସେ ଟିକେ ରାତିକେ ଡେରିକେ ଶୁଉଛେ କି ନି, 12 ବଜେ ଆଡ଼େ। ତ ସେ କହୁଛେ, "କାହିଁ ମତେ ଉଠାଲ, କାହିଁ ମତେ ଉଠାଲ?" ତ ହେନ୍ତା ରଡ଼ୁଥିବା ଆସି, "ମତେ ଉଠେଇଦେଲେ ମାମା, ଉଠେଇଦେଲେ" କରୁଥିବା। ତ ଚାଲୁନ୍, ତାହାକେ ବ୍ରସ୍ ବୁସା କରିନେଲି। ଆଉ ଇଟା ଦେଖୁନ୍, ମୋର୍ ଭାତ୍ ଭୁତା ହେଇଗଲା, ମୁଇଁ ଛାନି ଛୁନାକି ରଖିଦେଲିନ ଘରେ। ଆଉ ଇହାଦେ ମୁଇଁ ବନାଲି, ମତେ ବନାଲା ପରେ କିରି ଭଲ୍ ଲାଗଲା। ମୋର୍ ମନ୍ଟା ଖାଲି ହେନେ ଥିଲାନ କେତେବେଲେ ବନାମି ବୋଲିକରି। ବାକି ଆଗରୁ ମୁଇଁ ନାଇଁ ଦେଖି, ନାନୀ ଯେତେବେଲେ ନିଆଁ ଜାଲିଲେ ନା ସେତେବେଲେ ନାଇଁ ଦେଖି, ମୋର୍ ପୂଜା ପାଠରେ ମୁଇଁ ଲାଗିଥିଲି। ତ ଇଟା ଦେଖୁନ୍, ମୁଇଁ ଡେକ୍ଚି ବସେଇଛେଁ, ଆଉ ଇଟା ହେବା ପତରକୁବି ଚନା ଆଲୁ ତରକାରୀ କରି। ଆଉ ଇହାଛିନି ଏନ୍ତା ତରକାରୀ ହିଁ ଦେଲେ ଭଲ୍ ଲାଗ୍ସି, ଫୁଲକୁବି ଦେଲେ ଭଲ୍ ହେସି ଯେ କାଁ କରବ, ହେଲେ ଘାଣ୍ଟି ଘାଣ୍ଟି ସେଟା ପୁରା ବିଲି ଯାଏସି। ଆଉ ଏଇଟା ଦେଖୁନ୍, ପାତଲଘଣ୍ଟା ଦେଇ ଦେଇଛେଁ, ଆଉ ତାପରେ ସବୁ ଗୁଣ ଟିକେ ଟିକେ ଦେଇ ଦଉଛେଁ, ଯେନ୍ଟା କି ଜିରା ଗୁଣ୍ଡ ଆଉ ଧନିଆ ଗୁଣ୍ଡ। ଏଥି ତ ଏନ୍ତା ଅଦା ବୋଲଛେଁ, ସରି, ଲେସୁନ୍ ଆଉ ପିଆଜ୍ ଏନ୍ତାଟା ମାନେ କିଛି ନାଇଁ ଦେଇ, ଖାଲି ସାଧା ଯେନ୍ତା ବସାସୁଁ ନେ ଉପାସ ବାହାର କଲେ, ତାମାନେ ହେନ୍ତା ମୁଇଁ ବସେଇ ଦଉଛେଁ। ଆଉ ଦେଖୁନ୍, ଏତେବେଲେ ଇଟା ରାନ୍ଧିଦେଲେ ଠିକ୍ କାମ୍ ପଟବା, ଆର୍ ଫେର୍ ଉପର ବେଲା ଇ ଝଞ୍ଝଟ୍ ଆଉ ନାଇଁ ଥାଏନ। ତ ହେନ୍ତା ମୁଇଁ ନାନୀମାନଙ୍କୁ କହେଲି, ବାକି ତ ସେମାନେ ବି ହଁ କହେଲେ। ତ ସେଥିର୍ ଲାଗି ଜଲ୍ଦି ଟିକେ ମୁଇଁ ଭାତ୍ ଭୁତା ଛାନିକରି ଅଲଗେଇ ଦେଲି। ତାପରେ ଏଇଟା ମୁଇଁ ତରକାରୀକେ ବି ବସେଇ ଦଉଛେଁ। ଆଉ ଇନେ ଦେଖୁନ୍, ଇହାଛିନି ବାଜିଛେ 11 କି 11:30 କି 11:30 ହେନ୍ତା ତାର୍ ମାନେ ଟାଇମ୍ ହେଇଛେ। ତ ସେମାନେ ମନ୍ଦିରରୁ ନାଇଁ ଆସ୍ବାର୍ ତାଲି ନାନୀମାନେ, ଯଦି ମନ୍ଦିରରୁ ଆସ୍ବେ ନେ ତ ପୁରୀ କଲେ ବି ଚଲବା। ଆଉ ଅଟା ଉଟି ଜଲ୍ଦି, ପୁରୀଟା କାଣା ରଖା ନାଇଁ ପଡ଼େ, ଅଟା ତାମାନେ ନରମ୍ ହେବାର୍କେ ନାଇଁ ଛାଡୁଁ, ତାମାନେ ସେଟା ଜଲ୍ଦି ଚିଟକିବ ଆଉ ଜଲ୍ଦି କରବ। ପୁରୀରେ ନାଇଁ ରଖଲେ ବି ତାମାନେ ଠିକ୍ ହେସି। ତ ଇଟା ଦେଖ, ମୁଇଁ ପାତଲଘଣ୍ଟା ଘୁଣ୍ଟି ଦେଇଦେଲି, ସବୁ ନୁନ୍ ମିର୍ଚା ଯାହା କିଛି ଦେବାର୍ କଥା ମୁଇଁ ସବୁକେ ଦେଇ ଦେଇଛେଁ। ଆର୍ ଲାଷ୍ଟକେ ମୁଇଁ ଜୟଗୁରୁ ମସଲା ଦେମି। ତ ଇଟା ଦେଖୁନ୍, ଚନାକେ ଦେଇ ଦଉଛେଁ। ଚନା ତା ଆଘ ଦିନ ବୁତରା ହେଇଛେ କିନି, ତ ଚନାକେ ମୁଇଁ ଦେଇ ଦଉଛେଁ। ଆଉ ଚନାକେ ସିଟି ମରିଥିଲେ ଭଲ୍ ହେଇଥିତା, ବାକି ନାନୀ ଚନା ନାଇଁ ଦେଇ, ଖାଲି ଆଲୁକେ ଦେଇଛନ୍। ମୁଇଁ ଭାବୁଥିଲି ଚନା ଆଲୁ ଦୁଇଟା ଦେଇ ଦେଇଛନ୍ ବୋଲିକିରି, ବାକି ସେମାନେ ନାଇଁ ଦେଇଥେଁ। ତ ଇଟା ଦେଖୁନ୍, ଚନାକେ ଟିକେ ସିଝବାର୍କେ ଏଥି ମୁଇଁ ଛାଡ଼ିଦେମି, ତାପରେ ମୁଇଁ ପତରକୁବିକେ ଦେମି। ଆଉ ପତରକୁବି ଥରେ ତାମାନେ ସାଇଁକି ଦେଲେ ବି ହେବା। ତ ଦେଖୁନ୍, ଟିକେ ଟିକେ ମୁଇଁ ତାହାକେ ଘାଣ୍ଟି ଦେଲି, ଆଉ ତାପରେ ଏଟା ମୁଇଁ ଯେନ୍ତା ଟିକେ ହେଇ ଆସ୍ଲା, ପାତଲଘଣ୍ଟା ଘୁଣ୍ଟି ଯେନ୍ତା ବିଲ୍ଲା, ତାପରେ ମୁଇଁ ପତରକୁବିକେ ଛାନିକରି ଦେଇ ଦଉଛେଁ ଦେଖୁନ୍। ଆଉ ଏନ୍ତା କରି ମୁଇଁ ତରକାରୀକେ ରାନ୍ଧି ପକାଲି, ତ ଜଲ୍ଦି ତରକାରୀ ବି ରନ୍ଧା ସରଲା। ଆଉ ନାନୀମାନେ, ଆଜି ତିଲ ସପ୍ତମୀ, ତ ସେଥିର୍ଲାଗି ମନ୍ଦିରେ ପୂଜା କରୁଛନ୍, ସୂର୍ଯ୍ୟ ପୂଜା। ତ ସେ ସୂର୍ଯ୍ୟ ପୂଜା କରବାଟା ନିହାତି ଡେରି ହେଲାନ, ତାମାନେ ସକାଲୁ ସେମାନେ ଗଲେନ, ଏତେ ବେଲ୍ ହେଲା ନାଇଁ ଆସ୍ବାର୍ ତାଲି, ତ କେତେ ବେଲ୍ ତକ୍ ତାହାଙ୍କୁ ଦେଖ ଜୁଗିଥିବ। ତ ମୁଇଁ କହୁଛେଁ ନାନୀକେ, ମଝିଆ ନାନୀକେ କି ତମେ ଛାନ, ମୁଇଁ ବେଲି ପକାମି, ବାକି ମୋର୍ ହାତେ ଟିକେ ବେଲି ନି ହେବା। କାଁ ହେଲା ଯେ କହ ତ, ବାରିଆଡ଼େ ଯାହା ବି ସେ ଲେମ୍ବୁ କଣ୍ଟା କୁଣ୍ଟି ଥିଲା ନି, ସେଟାକେ ଆମେ ସଫା କଲୁ। ତ ସଫା କଲାକେ ବାରିଆଡ଼େ ପୁରା ସଫା ହେଇଛେ, ଆର୍ ନିଆଁ ନୁଇଁ ଲଗେଇକରି ସବୁ କଣ୍ଟାକେ ତାମାନେ ପୁଡ଼େଇଦେଲୁ। ଆଉ ଛୁଆମାନେ ଦେଖୁନ୍ ଅହରହ ବାରିଆଡ଼େ ଖେଲୁଛନ୍, ତ କେତେବେଲେ ମାରିଦେବେ, ଆମେ ତ ଅହରହ ମାରୁଛୁଁ ନ କଣ୍ଟା। ତ ସେଟା ମୋର୍ ହାତେ ନେ ସବୁ ଖାଲି ମାରି ଦେଇଛେ, ଟଙ୍ଗିଆରେ କାଟବ କିନି ତ ସେଟା ହେନ୍ତା ହେଇଛେ। ତାପରେ ହାତେ ଟିକେ ଫୁଲା ପଡଲା ବି ହେଇଛେ, ତ ସେଥିର୍ ଲାଗି ବି ମୋର୍ ପୁରୀ ବେଲି ନାଇଁ ହୁଏ ବୋଲି ମୁଇଁ ନାନୀକେ କହୁଥିଲି। ବାକି ଫେର୍ ବି ଦେଖମା, ଚେଷ୍ଟା କର୍ମା କେନ୍ତା ହେବା ଯେ। ଆଉ ଇଟା ଦେଖୁନ୍, ମୁଇଁ ଖାଇ ବସ୍ଲି ଇହାଛିନି, ଇଟିଲି ଖାଇଲି, ଇଟା ହେତ୍କି ଟାଇମ୍ ହେଇଗଲାନ। ଆଉ ଖରା ତ ଏତେ ଦୂର୍କେ ତାମାନେ ପଲେଇ ଆସ୍ଲାନ, ଆଉ ଟିକେ ଯଦି ଡେରି କରିଥିତୁ ରନ୍ଧା ବଢ଼ା, ତ ଭାତ୍ଟା ଯଦି ଜଲ୍ଦି ନାଇଁ ହେଇଥିତା ନି, ଆଉ ଖରା ହେଇଥିତା। ତ ଚାଲୁନ୍, ମାଘ ମାସେ ପରେ ଛୁଆମାନଙ୍କୁ ଖାଇବାକେ ଦେଲେ ଭଲ୍ ବଲସନ୍ ମାଘ ମାସେ। ତ ପୁରୀ ତରକାରୀ ସେଟା ଆମେ ଦେଇଦେମୁ। ଆଉ ଏଇଟା ଦେଖୁନ୍, ମିଲ୍କି ଇହାଛିନି ଆସ୍ଲା କିନି ମତେ ରାମ୍ପି ଦେ, ରାମ୍ପି ଦେ ବୋଲି ଡାକିଥିଲା, ତ ମୁଇଁ ତାହାକେ ବେନିଟେ କରିଦେଲି। ଆଉ ତରକାରୀକେ ମୁଇଁ ଘାଣ୍ଟିକିରି ତାହାକେ ବେନି କଲି। ଆଉ ଏଟା ଚକେଲ୍ ମାନେ ମୋଟା କରି କରିଛନ୍ କିନି, ତ ସେଟାକେ ଖାଉଛନ୍। ତାହାକେ ଦେଲି, ସେ ନାଇଁ ଖାଏଲା। ଇଟଲି ତାର୍ ଲାଗି ଘିନା ହେଇଥିଲା, ବାକି ସେ ନାଇଁ ଖାଏବା। ଘର୍ ବାଟେ ଅଛେ ଇଟଲି ବାଲା, ଖାଲି ଇଟଲି ଘିନି ଯାଉଁ, ଇଟଲି ଘିନି ଯାଉଁ କହୁଛେ। ଆଉ ଇଟଲି ଘିନି ଗଲେ ନା, ଇଟଲି ଧରିକିରି ଆସିଲେ ଗୁଟେ ବି ଇଟଲି ସେ ନାଇଁ ଖାଏବା। ତ ହେନ୍ତା କରୁଛେ। ଇଟା ମୋର୍ ପାଖେ ବସିଛେ, ସେ ଭିତରୁ ବାହାରବାର୍ ନାଇଁ। ସେ ମୋର୍ କାଣା କି ବସନେ ଚପଲ୍, ସେ ଚପଲ୍କେ ସେ ହେଟା ହେନ୍ତା କହୁଛେ। ମୁଇଁ ବୋଲଛେଁ, ଗୋଟେ ଚପଲ୍ କାହିଁ ମାଡ଼ିଛୁ, ଆର୍ ଗୁଟେ ଚପଲ୍ ଆନ୍, ତ ସେ ନାଇଁ ଆନୁଛେ ହେଟା, ଆଉ ରଡୁଛେ, ମା ମତେ ଦିଅ ଚପଲ୍। ତ ଚପଲ୍ ବି ଅଛେ ବୋଲି ନାଇଁ, ସେ ତାର୍ ଚପଲ୍ ବି ଥୁଇ ଯାଉଛେ ବୋଇଲେ ହେନ୍ତା କରସି ପୁରା। ଏନ୍ତା କଥା ଗୁଟେ ଗୁଟେ କହେବା ନାଇଁ, ପୁରା ହସ୍ବ, ତ ସେ ନିଜେ ନାଇଁ ହସେ, ବାକି ଇ ଲୋକକୁ ବହୁତ୍ ହସା ଲାଗ୍ସି। ତୋର୍ ଚପଲ୍ ଅଛେ ମା, ତ ମୋର୍ ଚପଲ୍ ବି ଥାଉ, ତ ସେନେ ପଟେ ତାର୍ଟା ବି ଥୁଇ ଦଉଛେ। ତ ହେନ୍ତା କରୁଛେ। ଆର୍ ମୁଇଁ ତ ହେଟା ରଖିଛେଁ ହେନେ, କାଏଁଥିର୍ ଲାଗି କହ ତ ଝାଣ୍ଟି କୁଟି ଆନି ଯିବାର୍କେ, ସେ ଫାଲେ ମାଡ଼ି କରି ଯିବାର୍କେ, ବାକି ରାନ୍ଧ୍ଲା ବେଲେ ଏଟା ନାଇଁ ମାଡ଼ି, ହେନେ ଖୁଲି ଦେସି ଆଉ ହେନେ ଏକା ରାନ୍ଧି ପକଉଛୁଁ। ତ ଦେଖୁନ୍, ଏଟା ତରକାରୀ ହେବାର୍କେ ଆର୍ ଟିକେ ଲାଗ୍ବା ତାଲି ପୁରା, ତାମାନେ ହେଇଗଲାନ। ତାପରେ ସିଝଲା ଯେନ୍ତା ମୁଇଁ ପତରକୁବି, ତାପରେ ମୁଇଁ ଆଲୁକେ ଦେଇଛେଁ। ଦେଖୁନ୍, ଆଲୁ ତ ସିଝିଛେ, ଆଲୁ ସିଝାବାର୍ ନାଇନ। ତ ମୁଇଁ ନାନୀକେ କହେଲି, ବେକାର୍ କେ ଫେର୍ ଘାଏ ଆଲୁ ସିଝଉଥିଲ କହ, ଯଦି ସିଝେଇଥ ଚନା ଆଲୁ ସିଝେଇଥ ବେଲେ ଗୁଟେ ପ୍ରକାର ହେଇଥିତା। ଆଉ ଏନ୍ତା ତରକାରୀ ରାନ୍ଧବ ନି, ଆମେ ସବୁକେ ମିଶେଇ ଦେସି ଆଉ ଥରେକେ ତାମାନେ ବସେଇ ଦେସି, ଘାଣ୍ଟି ଘୁଣ୍ଟାକେ ସବୁ ଥରେକେ ବସେଇ ଦେସି। ଆର୍ ଏନ୍ତା ତ ତରକାରୀ ସବୁବେଲେ ଖାଲି ଆମ ଘରେ ରନ୍ଧା ହଉଛେ, ଯେନ୍ଟା କି ବେଶୀ ଲୋକଟା କିନି ଏନ୍ତା ସନ୍ତଲା ସବୁବେଲେ ହିଁ ହଉଛେ। କେତେବେଲେ ତାମାନେ ଛାନିକରି କେନ୍ ଜିନିଷ୍ଟେ ଏନ୍ତା ରନ୍ଧା ବଢ଼ା କରବ, ହେନ୍ତା କେତେବେଲେ ନାଇଁ ହୁଏ। ସବୁ ଜିନିଷ୍ ଆମେ ଏନ୍ତା କରି ଏକା ରାନ୍ଧି ଦେସୁଁ। ଆଉ ଯେନ୍ ଦିନ ଛୁଆମାନଙ୍କର୍ ମନ୍ ଥିବା ସେ ପକୋଡ଼ା ପକୋଡ଼ି କାଣା ଖାଇବାର୍ ଥିଲେ ସେଟା ସେମାନେ ଅଲଗା କରସନ୍, ଛାଡ଼। ଚିକେନ୍ ପକୋଡ଼ା କି କେନ୍ ଦିନ ଚିଲି କୁବି କରବ ତ ସେଟା ଅଲଗା ହେସି, ଛାଡ଼। ଆଉ ଇଟା ଦେଖୁନ୍, ଏନ୍ତା କରି ମୁଇଁ ବସେଇ ଦେସି। ଯେତେବେଲେ ବି ମୁଇଁ ପୁରୀ ତରକାରୀ କରମୁନେ, ମୁଇଁ ଯେତେବେଲେ ତରକାରୀ ବସାସି, ତାମାନେ ମୋର୍ କଥା ମୁଇଁ ଏନ୍ତା କରି ବସେଇ ଦେସି। ବାକି ଆଜି ଆଲୁ ଉଲା ସବୁକେ ସିଝେଇ ଦେଇଛୁଁ। ତ ଘାଣ୍ଟି ବି ନାଇଁ ହେବା, ଯେନ୍ ଲୁହା ଚଟୁ ଯେନେ ସେଟା ବି ଘାଣ୍ଟି ନାଇଁ ହେବା। ଧରିକରି। ଫେର୍ ବି ମୁଇଁ ଆଉ ଆଜି ଯେ ଦୁଇ ତିନି ଥର ହେଲାନ ନା, ଡେକ୍ଚିଟା ଖାଲି ଢୁଙ୍ଗି ଯାଉଛେ ସେଫାଲେ, ତାମାନେ ପୋଡ଼ି ଯାଉଛେ। ଆଉ ଇହାଛେନ୍ ଦେଖୁନ୍, ମୁଇଁ ଯାଇକରି ମସଲା ଇଟା ଦେଇଦେଲି। ସିଆଡ଼େ ତମେ ଡେକ୍ଚି ଉଲ୍ ଦେଇଛେ କାଣା କି ଜାନା, ସିଆଡ଼େ ଖାଲି ପୋଡ଼ି ଯାଉଛେ। ତ ହେନ୍ତା ହେଇଛେ। ଆଉ ହଁ, ଆରୁ ଇଟା କିନ୍ଦରୁଛେ ଦେଖୁନ୍ ମୋର୍ ପଛେ ପଛେ। ଇଟା ମିଲ୍କି ଅଛେ କିନି, ତ ସେ କେତେ ରୋଡୁଛେ ନା କହନ, ଏନ୍ତା ରୋଡୁଥିବା। ଆଉ ତାପରେ ହଂସମାନେ ଦେଖୁନ୍, ମୋର୍ ଚାରିଦ୍ୱାରା କେନ୍ତା କିନ୍ଦରୁଛନ୍। ଆଉ ହଂସମାନେ ବି କେତେବେଲେ ତାମାନେ ବାକି ପାଖ୍କେ ନାଇଁ ଆସନ୍, ବାକି ତାହାକୁ ଟିକେ ଦେଖବାର୍କେ ପଡ଼୍ସି। ତ ଚାଲୁନ୍, ମତେ ପୁରୀ ବି କରା ପଡ଼ଲା, ଫେର୍ ପୁରୀ ବି କରି ସାରଲୁ 2 ବଜେ। ତ ଇଟା ଖାଇବା ଟାଇମ୍ ଆସ୍ଲା ଛୁଆମାନଙ୍କର୍। ଇଟା ହଉଛେ ସନ୍ଧ୍ୟା 5:30 ବଜେ। ଆର୍ ଛତ୍ ଉପରେ ଦେଖୁନ୍, ଛୁଆମାନେ ଟ୍ୟୁସନ୍ ପଳେଇ ଆସିଲେନ 4 ବଜେ, ତ ସବୁ ଛୁଆକେ ଇଟା ଖାଇବାର୍କେ ଦେଇ ଦେଇଛୁଁ ଉପରେ। ଆଉ ପୁରୀ ବି କରା ପଡ଼ଲା, ପୁରୀ ବି କରି କୁରା ପକାଲୁ। ଏକେ ସେ ତରକାରୀ ଓହ୍ଲାଲି, ତାପରେ ମୁଇଁ ବି ବେଲି ଲାଗଲି, ପୁରୀ ବି ସରଲା। ଆଉ ଛୁଆ ପିଲା ଦେଖୁନ୍, ଖାଇ ବି ସାରଲେନ। ଏଇଟା ଯେନ୍ମାନେ ମାଗୁଛନ୍ ମୁଇଁ ଦଉଛେଁ। ଆଉ ସନ୍ଧ୍ୟା ହେଇ ଆସ୍ଲାନ ବି, ତ ଆମର୍ ଛୁଆମାନେ ବି ଖାଇକରି ଟ୍ୟୁସନ୍ ଗଲେନ। ତ ଚାଲୁନ୍, ଆଜି ଆର୍ ପୂଜା ଦେଖି ନାଇଁ ଯାଇ ହେଲା ସୂର୍ଯ୍ୟ ମନ୍ଦିର୍କେ, ନାଇଁ ହେଲେ ଯାଇଥିଲେ ସେନେ ଗୁଟେ ଆପଣମାନେ ବି ଦେଖି ପାଇଥିତେ, ଗୁଟେ ଭଲ୍ ଭିଡ଼ିଓ ଗୁଟେ ମିଲି ଯାଇଥିତା ଆପଣମାନଙ୍କୁ ବି ଆଉ ମତେ ବି। ତ ମୁଇଁ ସେନ୍କେ ଆର୍ ଯାଇ ନାଇଁ ପାରଲିନ, ତ ଇଟା ପୁରୀ ତରକାରୀ କରବାର୍ ଲାଗି ଏକା ଆମେ ରହିଗଲୁ ଘରେ। ତ ସଭେ ଗଲେ ତ ନାଇଁ ହୁଏ। ତ ଚାଲୁନ୍। ଏଛେନ୍ ଆମର୍ ଖୁଆ ପିଆ ସରଲାନ, ଟାଇମ୍ ବି ହେଲାନ, 10 ବାଜଲାନ। ଆର୍ ଛୁଆମାନେ ଆଜି ଯାଇଛନ୍, ଭୁଜିଟେ ଅଛେ, ବିହା ଭୁଜି, ତ ସେମାନେ ଖାଇ ଯାଇଛନ୍। ଆଉ ଇହାଛେନ୍ ଇଟା ମୁଇଁ ଖୁରିନା ମାଜିକରି, ତାମାନେ ମୁହଁ କାନ୍ ଧୋଇକରି ଆସ୍ଲିନ, ଫ୍ରେଶ୍ ଫ୍ରୁଶା ହେଇକରି। ଆଉ ହେତେ ଆଉ ଶୀତ୍ ନାଇଁ କରବାନ, ଆଗରୁ ଏନ୍ତା ଯେତେ ଶୀତ୍ କରୁଥିଲା, ଇହାଛେନ୍ ଆଉ ହେତେ ଶୀତ୍ ନାଇଁ କରବା, ଟିକେ କମିଛେ। ଆଉ ଖାଲି ଇହାଛେନ୍ ମିଲ୍କି ଏକ୍ଲା ଘରେ ଅଛେ ନା ମିଲ୍କି? ତ ଏକ୍ଲା ଇହାଛେନ୍ ମିଲ୍କି ଘରେ ଅଛେ। ତ ଇଟା ଆସିଛେ ଦେଖୁନ୍ ଆମର୍ କୁଟ୍ରିକେ, କେତେ ଗୀତ ଶୁନବ ତାନ, ସବୁ ଗୀତ ତାମାନେ ଗାଇ ଦଉଛେ, ମନେ ରଖିଛେ ସବୁ ନା ମିଲ୍କି? ସ୍ପାଇଡରଟେ ଧୋଇଛେ। ତାପରେ ବାଘ ଦେଖେଇ ଦେ ତ, ଛୋଟେ ବାଘ ଦେଖେଇ ଦେ, ବାଘ। ତ କିଏ ପଚରାଲେ ନାଇଁ କହେସି, ବାକି ତାର୍ ମନେ ମନେ ନାଇଁ ଯେତେବେଲେ ଏକଲା ଥିବା ସବୁ ତାମାନେ କହିଦଉଛେ। ହଁ, ତ ଦେଖମା ଟିକେ, ବାଘ ଟିକେ ଦେଖେଇ ଦେ। ଆ। କାଣା ଏଟା? ତାର୍ ଲେଞ୍ଜ ଦେଖ, ତାର୍ ଲେଞ୍ଜ ଦେଖ, ତୋର୍ ସୁପରମ୍ୟାନ୍, ତୋର୍ ସ୍ପାଇଡରମ୍ୟାନ୍ ଟିକେ ଦେଖେଇ ଦେ। ତ ଇ ଏକଲା ଇହାଛେନ୍ ଇଟା। ଇଟା ଧର୍ମି। ତ ଇଟା ଘର୍ ଚର୍ କରୁଛେ, ଘରେ ଅଛେ। ଆଉ କେତେବେଲେ ଶୁଇବା କିଏ ଜାନେ, ରାତିରେ 11-12 ବଜଉଛେ। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରବେ। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।